ଗାଇସ୍, ମୁଇଁ ଇହାଦେ ମିଶୋରୁ ପାର୍ସଲଟେ ଅର୍ଡର କରିଥିନି ବେଲେ ଇହାଦେ ଆସୁଛେ। କାଣା ଅର୍ଡର କରିଥିନି, ଚାଲ ଦେଖାମି ତମକେ ଭିଡିଓରେ। ତ ଗାଇସ୍, ଜଷ୍ଟ ଟିକେ ବାଇ ୱେଟିଂ କନି ବେଲେ ପଲେଇ ଆସଲେ ପାର୍ସଲ ବାଲା, ବେଲେ ପଲେଇ ଗନି ମୁଇଁ ମୋର୍ ପାର୍ସଲ ଆନବାର୍ ଲାଗି। ଆମର୍ ଗାଁର ବହୁତେ ଅର୍ଡର ଥିଲା ବେଲେ ମୋରଟା ତ ନୁରି ନୁରି କରି ନି ପାଉଥିନ। ଫେର୍ ପାଇଲେ ବେଲକେ ତାକର୍ ମୋବାଇଲରେ ସ୍କାନ କରି ପକାଲେ ପାର୍ସଲକେ ଆଉ ମତେ ଧରେଇ ଦେଲେ। ମୋର୍ ପାର୍ସଲକେ ମୁଇଁ ଆନନି ଆଉ ପଇସା ଧରେଇ ଦେନି ବେଲେ ମତେ କେତେ ଟଙ୍କା ରିଟର୍ନ ବି କରବାର୍ ଥିଲା ତାହାକେ, ବେଲେ ମତେ ଯେନ୍ତା ପଇସା ଗୁଟେ ଦେଲେ, ମୂଷା ତ ଫାଲ୍ ଫାଲ୍ କେତିରି ଦେଇଛେ ବାଗିର୍ ଲାଗୁଥିଲା। ମୂଷା କେତିରି ଥିଲା, ପଇସାକେ ଧରେଇ ଦେନି ଆଉ ମୋର୍ ପଇସା ମୁଇଁ ଫେର୍ ମାଗି ଆନି ଭଲଟା। ଫେର୍ ଚିଲର୍ ପଇସା 2 ଟଙ୍କା 3 ଟଙ୍କା ଫେର୍ ଧରେଇ ଦେଲେ ମତେ। ପଇସା ମାଗି କରି ପଲେଇ ଆସନି ସିଧା ଆମର୍ ଘର୍ ନିକେ। ତାରପରେ ଲାଗି ପଡନି ମୁଇଁ ପାର୍ସଲକେ ଫାଡ଼ବାର୍ ଲାଗି। ତ ଗାଇସ୍, ମୁଇଁ ଅର୍ଡର କରିଥିନି ମିଶୋରୁ ପ୍ୟାଣ୍ଟ ସାର୍ଟ ମାନେ ଆମର୍ ଆହାନ ବାବୁର୍ ଲାଗି। ସୁତି କପଡ଼ାର ପ୍ୟାଣ୍ଟ ସାର୍ଟ ଆସୁଛେ ବେଲେ ବହୁତ ଭଲ୍ ଲାଗଲା ମତେ ଦେଖିକରି। ଇହାଦେ ତ ଯେନ୍ ପ୍ରକାରେ ଖରା ତେହେଡୁଛେ ଯେ ସୁତି କପଡ଼ାର ପ୍ୟାଣ୍ଟ ସାର୍ଟ ନି ପିନ୍ଧଲେ ଛୁଆ ମାନେ ରହି ବି ନି ପାରନ୍। ହେଥିର୍ ଲାଗି ମୁଇଁ ଦେଖିକରି ମିଶୋରୁ ଅର୍ଡର ବି କରି ପକେଇଛି। 400 ଟଙ୍କା ଦେଇଛେଁ, ହେଲେ ଦେଖ ଇହାଦେ ମ୍ୟାଚିଂ ମ୍ୟାଚିଂ ପ୍ୟାଣ୍ଟ ଆଉ ସାର୍ଟ ଦୁଇଟା ଅଛେ। କେନ୍ତା ଅଛେ ଗାଇସ୍, କମେଣ୍ଟରେ ଟିକେ କହି ପକ। 400 ଟଙ୍କାରେ ଗାଇସ୍ ପାଞ୍ଚ ଖଣ୍ଡ ଟି-ସାର୍ଟ ଅଛେ ଆଉ ପାଞ୍ଚ ଖଣ୍ଡ ପ୍ୟାଣ୍ଟ ବି ଅଛେ। ତ ମୁଇଁ ଲସ୍‌ରେ ପଡନି ଭେଲ୍, କମେଣ୍ଟରେ ଟିକେ କହ ତ। ମତେ ତ ସବୁ ପ୍ୟାଣ୍ଟ ସାର୍ଟ ଭଲ୍ ଲାଗଲା ବୁଆ। ତମେ ମାନେ ମଗାବ କେଁ ପିଲେ କହ, କମେଣ୍ଟରେ ଲିଙ୍କ ଦେଇଦେମି। ହେଁ, ତମେ ମାନେ କେଁ କରବ? ତମେ ଛୁଆ ମାନଙ୍କର ପ୍ୟାଣ୍ଟ ସାର୍ଟ ପିନ୍ଧବ? ତମେ ମାନେ ପିନ୍ଧ କି ନି ପିନ୍ଧ, ଆମର ଆହାନ ତ ପିନ୍ଧବା। ଭିଡିଓ ଏତ୍କି ଥିଲା ଗାଇସ୍, ଭଲ୍ ଲାଗଲା ବେଲେ ଲାଇକ୍, ଫଲୋ, ସେୟାର ଟିକେ କରିଥ। Bye bye.